ଇହାଦେ ଇଟା ସିଝିଗଲାନ ଆମର୍ ଶାଗ୍। ସିଝିଗଲାନ ପୁରା। ତ ଇଟା ଆମେ ଇହାଦେ କଢ଼େଇରେ ବସେଇଦେମା ତେଲ୍, ତାପରେ ଇଟା ମିର୍ଚା, ସୁର୍ଷୋ ଦେମା, ତାପରେ ଦେଇଦେମା ଆମେ ଇଟା ହେଣୁଆ। ହେଣୁଆକେ ଭଲ୍ସେ ଭାଜିଦେମା, ତେଲ୍ ଟିକେ ଜମାଇ ଯାଇଛେ। ତ ଆମର୍ ହେଣୁଆଟା ଭାଜି ହେଇଗଲାନ, ଇହାଦେ ଆମେ ମାଖନ୍ ଶାଗ୍ ପକେଇଦେମା। ତାପରେ ନୁନ୍ ଦେମା, ସ୍ୱାଦ୍ ଅନୁସାରେ ନୁନ୍ ଦେମା, ଆରୁ ଘାଣ୍ଟମା ଭଲ୍ସେ। ଫୁଟିଯିବା ଭଲ୍ସେ। ତ ଏଟା ହେଇ ଆସ୍ଲାନ ଶାଗ୍, ଆଉ ଟିକେ ଫୁଟ୍ବା ତାକେ। ତ ହେଇଗଲା ଏଇଟା ଆମର୍ ଶାଗ୍ ରେଡି। ତ ଆପଣମାନକେ ଭିଡିଓ କେନ୍ତା ଲାଗଲା ଜରୁର୍ କହେବେ, ଭଲ୍ ଲାଗଲା କି ନି। ଯଦି ଭଲ୍ ଲାଗଲା ଲାଇକ୍ କରବେ, ସବସ୍କ୍ରାଇବ୍ କରବାର୍ ନି ଭୁଲବେ। ତ ଆଗକେ ଆମେ ନୂଆ ନୂଆ ରେସିପି ଆନିକରି ଆସ୍ମା, ଆପଣମାନେ ଦେଖିପାରବେ। ତ ଏଇଟା ହେଇଗଲା ଆମର୍ ମାଖନ୍ ଶାଗ୍ ରେଡି।